ଏଇଟା କିନି ଆମର ପୁଟଲ ବିକାର ର ଏ କହ ତ, ପୁଟଲ ବିକା କମାନି। ଏନ୍ତା ବୋଲଥିତ ବୋଇଲେ ଆମେ କାଁ କରି ଟିଭି ଆନିଥିତୁ ଆମର ମା ଘର ମାନକୁ ସୋଚତି। ହାଏ, ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କର୍ମା ଆପଣମାନେ ଭଲ୍ ଥିବେ। ଆମେ ବି ପୁରା ଭଲ୍ ଅଛୁ। ତ ମା ସାଙ୍ଗେ ହେଟା ବାହାରିଛୁ କାଟନି ବୋଲେ ତ ଖେତ୍କେ ଦେଖ। ସେଆଡ଼େ ମା ଅଛେ, ସେ ହେଟା ଆଉ କାଟ୍ ନେବାର ଅଛେ ହେଟା। ମାନେ କେନ୍ ଦାଦାର ବିହାରେ କିନି ଏନ କାଟିଥିଲେ ବୋଲ ତ। ବିହା ଥିଲା ଆମର୍, ବିହା ଥିଲା ବେଲେ ଏନ କିନି ଜାମ୍ ଡାଲ୍ କାଟିଥିଲେ। ତ ସେଟା ମାନେ ଡେହି ହେଟା ମାନେ ପଡ଼ିଛେ କିନି, ସେଟା ନେବାର୍ ଲାଗି ଆଇଛୁ। ତ ଦେଖ, ଜମିନ୍ ତ ଚାଷ୍ ନାଇଁ ହେବାର୍, ସେଥିର୍ ଲାଗି ବୋଲି କେନ୍ତା ଲଟା ଖାଲି ଦେଖ। ଚାରିଦିଗ୍ ଖାଲି ଲଟା, ଯେହେତୁ ପାଏନ୍ ପେନ୍ ହେଇଛେ ଟିକେ, ସେଥିର୍ ଲାଗି ବୋଲିକିରି। ତ ବୁହି ମୁଇଁ ଇହାଛିନି ଖଣ୍ଡେ ଦୁଇ ଖଣ୍ଡ ଲେଖା ପଲାମ। ଆଉ ଚାଲି ଚାଲି ଆସ୍ବ କିନି ବହୁତ ଦୁରିଆ ପଡ଼ିଯାଏସି ଆମର୍ ଖେତ୍, ସେଥିର୍ ଲାଗି ବୋଲିକିରି। ମାଛି ତ ଭନ୍ ଭନ୍ ହଉଛନ୍ କାଁ ହେ? କେନ? କେନ ଅଛେ? ଯେଟା ନା ଏତ୍କି ନାଇଁ ହେବାର୍। ତ ଆଜ୍ ଭିଡ଼ିଓରେ କାଣା ହଉଛେ ଯେ ଦେଖୁନ୍, ତ କାଠ କୁଟା ଖଣ୍ଡ ତ ଧରୁଁ ଆଉ ପଲାମା। ଭିଡ଼ିଓରେ ଆଜ୍ କାଣା ହଉଛେ ଯେ ଆପଣମାନେ ଭିଡ଼ିଓ ଦେଖିଲେ ଜାନବେ, ଲାଷ୍ଟ ତକ୍ ପୁରା ଦେଖିବେ, ତାପରେ ଜାନବେ। ତ ଚାଲ ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ତ ମୁଇଁ ଟଙ୍ଗିଆ ଧରିକି ଜାମଲା ତ ଦୁଇ ଖଣ୍ଡ କାଟମି ଇହାଛିନି, ଆଉ ଦୁଇ ଖଣ୍ଡ ବୋହିକରି ମୁଇଁ ଯିମି। ଆଉ ମା ହାରେ ବୁଝେଇ ନେବେ, ବୁଝି ବେଲେ ଗାଁ ଜଙ୍ଗଲ ତରାରେ ଆମର ବୁଝା ବସନ୍, ଆପଣମାନେ କେନ୍ତା ନେସନ୍ ଯେ କି ଜାନିଛି, ବୁଝା ବସନ୍, ପୁରା ବାନ୍ଧବେ ଗୁଡ଼ି ଫୁଡ଼ି କରିକିରି ଆଖଲା ବି ମସ୍ତ ବୁଝି ହେସି। ତ ଦେଖ, ଏ ଗଛ ଅଲଝିଛେ ଏଟା। ତ ହେଟା ମାନେ ଇନି ଖଣ୍ଡେ ଦୁଇ ଖଣ୍ଡ କେଲାମି, ଆଉ ତାପରେ ବୁହିମା ପଲାମା। ତ ମୁଇଁ ପଲେଇ ଆଇଲିନ ଖେତୁ, ଖେତୁ ଆସ୍ଲା ପରେ ଇଆଡ଼େ ଦେଖିପାରୁଥିବେ ହସ୍ତା ବସିକିରି ଖେଲୁଛେ ତାର୍ ଖେଲବାରଟା, ଯେନ୍ଟା ସବୁଦିନ ସେ ନିତି ଦିନିଆ ଖେଲ୍ ଖେଲସି ସେଟା। ମାନେ ପୁତଲି ନ ଧରିକରି, ଛୁଆ ପୁତା ନ ଧରିକରି ସବୁ କିଛି ଇହାଚିନି ଖେଲସି ବଲ ତ। ଥଣ୍ଡା ଥଣ୍ଡି ବୋତଲ ବିଲ୍ ବନାସି, ଡ୍ରଇଂ ବିଲ୍ କାଟସି, ସବୁ କାଟସି। ଆଉ ସିଆଡ଼େ ବସେଇଛନ୍ ଲିପି, ମୋର୍ ଆସ୍ଲା ପରେ ଦେଖ ଚନା, ଫୁଲକୋବି ଆଉ ଆଲୁ ତରକାରୀ ହେବା ଏନ୍ତା ଲାଗୁଛେ। ଆଉ ରାତି ଗୁଟେ ଜିନିଷଟେ ଆନିଛନ୍, ଯେନ୍ଟା କି ଆମର୍ ପୁଟଲ୍ ବିକାର ପଇସା ହେଇଗଲେ ପୁରା ନା କହନ, ଗୁଦଲୁ ଗାଦଲୁ ଲାଗୁଛେ। ତ ଚାଲୁନ୍ କାଣା ଯେ ସେଟା ଦେଖାମି ବୋଲେ ତ ସରପ୍ରାଇଜ ଜିନିଷଟେ, ହେ କି ନି? ଏ, ମତେ କି ସରପ୍ରାଇଜ ଦେବା? ଗୁଟେ ଏନ୍ତା ଜିନିଷଟେ, ତ ଆମର୍ ପୁଟଲ୍ର କମାଲ୍ ଭାଇ, ଚାଷବାସ କରସନ୍ ତ କାଁ କର୍ମା, ଚାଷବାସ କଲେ ଏନ୍ତା ଜିନିଷ୍ ମାନେ ମିଲସି। ଆଉ ଇଆଡ଼େ ମୁନଗା ଶାଗ ଅଛେ, ଯେନ୍ଟା କି ପଛେ ଖଡ଼ିବେ। ତ କାଁ ଜିନିଷ୍ ଅଛି ସେଟା ମୁଇଁ ଆପଣମାନଙ୍କୁ ଟିକେ ଛାଡ଼ିକି 5 ମିନିଟ୍, ମାତ୍ର 5 ମିନିଟ୍ ବି ନାଇଁ ଲାଗେ, କିଛି ମିନିଟ୍ ଲାଗୁଛି, ତାପରେ ମୁଇଁ ଦେଖୁଛେ ଜଲ୍ଦି କଲା ବହୁତ ଭଲସେ। ସାଙ୍ଗମାନେ ଦେଖିପାରୁଥିବେ, ଫାଇନାଲି ପଲେଇ ଆସିଛି ଆମର ଘରକେ ଟିଭି। ତ ହେ, ତାପରେ ଖାପି ହେଇଯାଉଛନ୍। ତ ଏଇଟା କିନି ଆମର ପୁଟଲ ବିକାର ର ଏ କହ ତ, ପୁଟଲ ବିକା କମାନିର ପଇସା ଏ। ତ କାଣା ଚିହ୍ନାଟେ ରଖମୁ ବୋଲି କରିକିନି ଏଇଟା ଆନିଛନ୍ ଟିଭି। ହେଲେ କାଁ କରବ, ମୋରଟା ଗୁଟେ ଟିଭି ଅଛେ ଯେ ଆମେ ପୂଜା ଦେସୁଁ, ସନ୍ଧ୍ୟା କରସି, ଆରୁ ସେ ଗୀତାଟା ଟିଭିରେ ଲାଗିଛେ ସେ ହେଟା। ତ ସେ ନୂଆ ନୂଆ ଆସିଲା ବେଲେ ତାରଟା ଚଲା ହେଲା। ଏଦେ ହେଇଗଲାନ 2 ବରଷ, ତ ଫେର ଏଇଟା ଗୁଟେ ହେଇଗଲାନ 3 ବର୍ଷ, ଫେର ଆନିଛନ୍। ତ କାଁ କାଣା ତ ଫାଇନାଲି ଦେଖ, ଟିଭି କେନ୍ କମ୍ପାନୀର ଟିକେ ଦେଖ, LED TV ଏ। ତ ଆସ୍ତାର ଲାଗି ସରପ୍ରାଇଜ ଥିଲା, କାଣା କାଣା ବୋଲି ସେ ଭାବୁତେ। ତ ଦେଖ, ଅନବକ୍ସ ଟିକେ କରି ଦେଖ, ମାରେ ଏଇଟା ଟିକେ ଜଷ୍ଟ ଦେଖି ଦେଖମା ବୋଲେ ତ ସେ ଲଗେଇ ଆସବା କି ଲଗାବା ଯେ କି ଜାନେ। ଲିପି ହିଟୋ ଜନ୍ ଦେଖ, ହିଟେଇ ନା ପାରବା। ଘିଚା, ଘିଚା, ଘିଚା। ମୁଇଁ ଯୌତୁକ ଦେମି ବୋଲୁଥିଲି ମୋର୍ ସେ ପିରାଣୀ କି। ଜିନା କି? ଜିନା ଯେଡ଼କି ଅଛି, ଏଡ଼କିଟା ଟିଭି କର। ଦେଖ, ଭାଙ୍ଗି ନେଲେ ମତ। ଇ ବାଟା ତ ଥିଲା ଏଟା। ମୁଇଁ ଏନ୍ତା, ମୁଇଁ ନାଇଁ, ହେ ମାନେ ହେଟା ଘିଚି ନା ପାରଲି, ଭାଙ୍ଗି। ତ ଫାଇନାଲି ଦେଖ, ପୁରା ଲିପି ଆମର ପୁରା ଅବସ୍ଥା ଭାଙ୍ଗି ନେଲେ ନ, ଟିଭି ଭାଙ୍ଗି ନା ଗଲା କେନ୍ତା କରି। ସୋଲକେ ଦେଖ, ଭାଙ୍ଗି ନେଲେ। ତ ହେନ୍ତା ବୋଲଥିତ ବୋଇଲେ ଆମେ କାଁ କରି ଟିଭି ଆନିଥିତୁ ଆମର ମା ଘର ମାନକୁ ସୋଚ, ଟିଭିର ବଦଲା କାଁ କାଣା ନାଇଁ ଆନିଥିତୁ। କାଣା ଆନିଥିତ? ଟିଭି ଆନିଛୁ ବୋଲସ ଜି। ଆମର କାଁ କେତେ ରକମ ଅଛି, ଆମର କେତେ ଜିନିଷ ପତ୍ର, ମୁଇଁ ତ ଚପଲ ଆନିଥିତି ସବୁ। ସ୍ୟାଣ୍ଡେଲ। ଦୁକାନରୁ ଆନିଥିତ। ଦୁକାନ। ତ ଦେଖ, ତ ଏଟା ଲଗେଇ ଆସବା କେନ୍ତା କହି ନା ପାରୁଁ ବୋଲ ତ, ସେ ନିଜେ ଆସବା। ଏଡ଼େ ଏଡ଼େ ଦୁଇ ଏଡ଼େଟା ଆମେ ଆନିଛା କାଁଜେ ରେ। ଏ ଗୀତା, ନେଗି ମଡ଼ାନୁ ଛାଡ଼ି ଆବୁ ଟିଭି, ମୁଇଁ କହି ନେମି ରଞ୍ଜନ। ଦୁଇଟାକେ ଫିରା ଯିବା, ଆଉ ହେଥିରେ ପଇସା ସୁଝା ଯିବା। ଏ ମା, ଆମରଟାକେ ଦେବେ, ତୁମରଟାକେ ଲଗାବ ନା। ତାପରେ ଯେ ହେଲେ କାମ ନା କହୁଁ, ଲିପି ଘର ଯୌତୁକ ଆନଲାଟା ଅଧା ନା ବୋଲୁ। ହେଲୋ ସାଙ୍ଗମାନେ, ଏଟା ବେଲ ବେଲ ଟାଇମ୍ରେ ଆମେ ପଲେଇ ଯାଇଛୁଁ ଖେତ୍କି, ମାନେ ଆମର ଅଛୁଁ ଜଙ୍ଗଲ ଖେତ୍ରେ, ଯେନ୍ଟା କି ଉପର ଖେତ୍ରେ ବୋଲସୁଁ। ତ ସେନ ପଲେଇ ଯାଇଛୁଁ, ଆଉ ଏଛକା ଆସ୍ତା ହେଇଛେ ଆମର ସାଙ୍ଗେ, କେନ୍ଥି ଲାଗି ଯାଇଛୁଁ ଯେ ମୁଇଁ ଟିକେ ଦେଖେଇ ନଉଛେ ର, ଜଷ୍ଟ ପୁରା ସାଙ୍ଗେ ସାଙ୍ଗେ ଦେଖଉଛେ। ତ ଇଆଡ଼େ ପୁରା ସୂର୍ଯ୍ୟ କିରଣ କି ପୁରା ମୁହେଁ ପିଟି ହଉଛେ ବୋଲେ। ତ ଇଆଡ଼େ ଦେଖ, ମା ହେରା ବେଟୁଛନ୍, ଆଉ ଇଆଡ଼େ ଆସ୍ତା ବେଟୁଛେ। ତ ଏଇଟା ହଉଛେ ଜାମ୍ ଗଛ୍, ଯେନ୍ତି ମୁଇଁ ଗୁଟେ ଭିଡ଼ିଓରେ ଆପଣଙ୍କ ସାଙ୍ଗେ ସେୟାର କରିଥିଲି। ତ ଏଟା ବେଟି ହେଇଛନ୍ ଜାମ୍। ତ ଆଜକା କାଣା ହଉଛେ କି, ଏଟା କୁନୁଆ ଯିବା ଜାମ୍, ତ ସେଥିର୍ ଲାଗି ବୋଲିକି ନେଇଯାଇଛୁଁ। ଆଉ ହେତୁ ଉଷୋଟେ ବନାବେ, ସେଥିର୍ ଲାଗି ବୋଲିକି ଖାସ୍ ଗୁଟେ କାମ୍ ଦେବା ପରେ କାଁ ଉଷୋଟେ ବନାବେ, ସେଥିର୍ ଲାଗି ବୋଲିକି ଆସ୍ତା ଏଟା ଆଇଛେ ବେଟି। ତାର୍ ମାମୁଁ ଘରେ ନେବେ, ତାର୍ ମାମୁଁ ଘରକେ ନେଇ ନେବେ କି ନେଇ ଯାବେ ରେ? ଯେଭେ ଗଲେ ନେଇ ନେବ। ଶୁଖାଇକି ରଖିଥିଲେ। ତ ଶୁଖାଇକି ରଖିଥିବେ, ଯେଭେ ନେଇ ନେବେ। ସେଆଡ଼େ ମା ହାରରେ ଉଡ଼େଇ ବେଲା ଆସ୍ତା ନେବା ବେଲା କିନି ସେଥିର୍ଲାଗି ଏଇଟା ଉଡ଼େଇ ଲାଗୁଛୁ। ଆଉ ବର୍ଷାର୍ ଲାଗି କାଲ୍ ପରଦିନ ତ ବହୁତ ବର୍ଷା ହେଇଥିଲା, ସେଥିର୍ଲାଗି ସବୁ ଝଡ଼ି ଯାଇଛେ ବୋଲା ତ। ଆଉ ସେଆଡ଼େ ଦେଖ, ଗୁଟେ ଡେହିଟେ, କେଡ଼େ ଡେହିଟେ ପଡ଼ିଛି ଯେ। ତ ମୁଇଁ ପାଏନ୍ ଟିକେ ଦେମି ବୋଲି ଯାଇଛେଁ ଶାଗେ, ହେଲେ କାଁ କରବ କହ? ନଲ୍ ଯେ ଟାଲା ହେଇଛେ, ବନବା କି ନା ବନବା, ହେ ସାଇଡ଼୍ରେ ମୁଇଁ ଆସୁଛେ କିନି, ତ ଅନ୍ଧାର ଦିଶୁଥିବା ଏନ୍ତା ଲାଗୁଛେ, ପୁରା କ୍ଲିୟର ଦିଶୁଥିବା ଏମିତି ଚେହେରା କି ଜିନିଛେ। ଦେଖ, ହେ ଗଛେ ପୁରା କେତେଟେ ଜାମ୍ ଅଛେ, ଦେଖି ଆସ। ଜାମ୍ ମାନେ ପୁରା କେତେ ଲଟକିଛେ ଦେଖ, ଜାମ୍ ମାନେ ହେଟା। ଦେଖ, ଜାମ୍ ମାନେ କେନ୍ତା ଲଟକିଛେ ଦେଖ ସବୁ। ତ ହେ ଡେହିଟା କିନି ପଡ଼ିଯାଇଛେ ବୋଲା ତ, ଧୁକା ଗଡି ଦେଲା ପରଦିନ, ହଁ, ପରଦିନ କେଭେ ଦେଲା। ପୁରା ସୂର୍ଯ୍ୟ ଆଜ୍ଞା ବି ବୁଡ଼ି ବସଲେ, ପୁରା ମସ୍ତ ଦେଖ ଦିଶୁଛେ। ଆଉ ଭିଉଟା ଇହାଁ ଟିକେ ଅଲଗା ଦିଶୁଛି ବୋଲା ତ, ସନ୍ଧ୍ୟା ଟାଇମ୍ରେ ଦେଖ, ଟିକେ ଅନ୍ଧରିଆ ଅନ୍ଧରିଆ ଦିଶି ବସଲାନ। ଦେଖ, କେତେ ଟିକେ ଅଛେ ଦେଖ, ଖାଲି ସବୁଆଡ଼େ ଅଛେ। ଆଉ ଯେନ୍ ମାନେ ବି ଆମର୍ ଭିଡ଼ିଓ ମାନେ ଦେଖୁଛନ୍, ପ୍ଲିଜ୍ କମେଣ୍ଟ କରିବେ, କହିବେ କେନ ଦେଖୁଛନ୍ ଯେ। ତାର୍ ସାଙ୍ଗେ ନୂଆ ଚ୍ୟାନେଲ୍ ତ ଭ୍ୟୁଜ୍ ଟିକେ କମ୍ ଆସୁଛେ, ତ ପ୍ଲିଜ୍ ଆପଣମାନେ ସପୋର୍ଟ କରିବେ, ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ। ଯେନ୍ ମାନେ ନୂଆ ଯୋଡ଼ି ହେବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ସେଆଡ଼େ ଦେଖ, ବେଟା ବୁଟି ଚାଲିଛେ। ଚାଲ, ମୁଁ ଟିକେ ଦେଖେଇ ନଉଛେ। ନଲ୍ ତ ହିଟାଲା ହେଇଛେ, କେନ୍ତା କରସି ଯେ। ଏଇଟା ଆମ ରାସ୍ତା ମୁହଁରେ ବେଟଲା, ଏନ୍ତା ଟପୁ ଟପୁ ବେଟୁଛେ। ଦେଖ କେତେ ବେଟି ନେଲାନ ଯେ। ଦେଖ ଏତ୍କି ହେଇଗଲା। ବୋଲେ ଯେନ୍ତାରେ ବେଟଲେ ବି ଚଲବା, ତାର୍ ବିହନ ତୋର୍ କାମ୍ ଦେବା କିନି, ସେଥିର୍ ଲାଗି ବୋଲିକିରି। ଆଉ ସେଆଡ଼େ ମା ହେରା ବି ବେଟୁଛନ୍।